ତ ଇଟା ସକାଲୁ ଆଜି ଇଟଲି ବନେଇଛେଁ। ଏଟା ବହୁତ ଦିନ ହେଲାନ ଇଟଲି ନାଇଁ ବନେଇଥି ବୋଲେ। ଇଟା ତ ଆମର୍ ଚଟନି, ଯେନ୍ଟା କି ନଡ଼ିଆ ନୁଡ଼ି ସବୁ ଦେଇକରି କରିଛେଁ, ଉଇଲ୍ ଉଲା ଦେଇକରି ପୁରା ସ୍ପେସିଆଲ୍ ଚଟନି, ଦାଏଲ୍ ଚଟନି। ଦାଏଲ୍ ବି ଦେଇ ଦେଇଛେଁ, ସବୁ ମିକ୍ସ କରି କରି କଲେ ନି ବହୁତ ଭଲ୍ ଲାଗ୍ସି। ଦାଏଲ୍ ଚଟନି ବି ତାର୍ ଅଲଗା ଆଏସି। ତ ସବୁଥିରଟା ମିଶେଇ କରି ଯେନ୍ଟା ଯେନ୍ ନଡ଼ିଆ ଥିଲା ବୋଲେ ନି କେଁ, ସୋମବାର ଦିନ ନଡ଼ିଆ ଟିକେ ଥିଲା, ମଙ୍ଗଳବାର ଦିନଟା ବି ଥିଲା ବୋଲେ ଏଟା ଟିକେ ଦେଇଦେଲି ଆର୍ କରିଦେଇଛେଁ ଦାଏଲ୍ ଟିକେ ଦେଇକରି। ଆଉ ଏଇଟା ଆମର୍ ବିନା ମସଲାର ସାମ୍ବର, ଚନା ସାମ୍ବର କରିଦେଇଛେଁ। ଆଉ ଏଟା ରାଗ୍ ଚଟନି ଆଉ ଇଟଲି। ଏଟା ହଉଛେ ଆଜି ଟିଫିନ୍ ଆମର୍ ଘରରଟା। ତ ଏଟା ରେଡ଼ି ହେଇଗଲାନ। ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ 7:30। ଆଉ ହେଟା ଇଟଲି ଆଘ ବନେଇଦେଲି। ଆଉ ସକାଲୁ ଉଠିକରି ଲାଇନ୍ ପଲେଇ ଯାଏସି କିନି ଚଟନି ଚୁଟନା ବାଟବାର୍ ଲାଗି। ଆଘ ହେଟା ବନାବୁନି କରିଦେଲୁ, ଇଟଲି ବନେଇଦେଲୁ, ଆର୍ ଭିଡ଼ିଓ ଇହାଦେ ଆରମ୍ଭ କରୁଛେଁ। ତ ଇଟା ବାରିଆଡ଼େ ଆଜି ଭିଡ଼ିଓ ଆରମ୍ଭ କରିଛେଁ। ଯେନ୍ ଗରମ ଲାଗୁଛେ ଯେ ନି କହୁନ, ଭିତରେ ବସିକରି କାଣା କେ କରବେ, ପଙ୍ଖା ଲଗୁନ୍ କି ଜାଣା ଲଗୁନ୍, ପୁରା ଗରମ ଲାଗୁଛେ ବୋଲେ ଇଟା ବାରିକେ ଆଇଛେଁ। ଆର୍ ବହୁତ ଦିନ ହେଲାନ ବାରିଆଡ଼ୁ ବି ସୁଟିଂ ନି କରିଥି। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଇଟା ବାରିଆଡ଼େ ଆଇଛେଁ, କେତେ ପୁରା ଜଙ୍ଗଲ ବାଗିନ୍ ହେଇଗଲାନ ବାରିଆ, ସଫା କଲେ ବି। ଆଉ ଇଟା ମିର୍ଚା ଏଇଥିରେ ଫଲୁଛେ। ମିର୍ଚା ଯେନ୍ ରେଟ୍ ହେଇଛେ ଯେ ନି କହୁନ, ହେଇଥିଲା, ଇହାଦେ ଟିକେ କମଲାନ ଯେ କହି ନି ପାରେ। ବାକି ନି ଥିଲା ବେଲକେ ଏଥିରୁ ଗୁଟେ ଗୁଟେ ତୁଲି ତୁଲି ଖାଇବେ, ବଢ଼ିଆ ହେସି ପୁରା। ଆଉ ଗୁଟେ ଜିନିଷ୍ ବି ଦେଖେଇ ଦଉଛେଁ, ତ ବ୍ୟାକ୍ କ୍ୟାମେରା କରି କରି ଦେଖେଇ ଦେସି। ଦେଖୁନ୍, ମିର୍ଚା ତ ଫଲିଛେ, ବାକି ତୁଲି କରି ଖାଇ ଦେଇ ସାରଲୁନ, ପୁରା ରାଗ ବି କରୁଛେ ମିର୍ଚା। ଆଉ ଗୁଟେ ଦେଖୁନ୍, କେଡ଼େ ବଢ଼ିଆ ଜିନିଷ୍ ଫଲିଛେ, କାର କାର ଲାହା ଥିବା ଯେ ମତେ କହେବେ। ଆମର୍ ଫଲ୍ କେତେ ହେଇଛେ। ଇଥର ବହୁତଟେ ପୁରା ହେଇଛେ, ବାକି ନି ବହୁତ ବଡ଼ ବଡ଼ ହେସି। ଇଥର ବହୁତଟେ ହେଇଛେ, ବାକି ନି ଅଧା ଛୋଟ୍ ହେବା, ଅଧା ବଡ଼ ହେବା। ବେଶୀ ଫଲ୍ ଆଇଲେ ହେନ୍ତା ହେସି। ଆରୁ ଇଟା ଯେନ୍ ଗୁଟେ ଗୁଟେ ଯେନ୍ଟା ନି ଅଛେ କେଁ, ପୁରା ଏଡ଼େ ବଡ଼ ବଡ଼ ହେସି। ମୁଇଁ ତ ଦେଖେଇଛେଁ ଆପଣଙ୍କୁ, ପୁରା କେଡ଼େ ବଡ଼ ବଡ଼ ହେସି ଯେ। ଆର୍ ଏତେ ଟେଷ୍ଟି, ମିଠା କରସି ପୁରା। ସେ ସାନ୍ତରା ଟାଇପ୍ର ପୁରା ପାଚିଗଲେ ନି ବହୁତ ମିଠା କରସି, ବହୁତ ବଢ଼ିଆ ଲାଗ୍ସି ପୁରା। ତ ଇଥର ଏତେ ଏକା ହେଇଛେ ପୁରା ଫଲ୍, ଇଥର ବହୁତ ହେଇଛେ, ସବୁଆଡ଼େ ହେଇଛେ। ଡାଲ୍ ମାନକୁ ହେ ଆଡ଼େ ତ ପୁରା ଏ ଦେଖୁନ୍ କେନ୍ତା ଝୁପା ଝୁପା ହେଇଛେ ପୁରା। କେତେଟେ ଫଲ୍, ଯେ ଯେ ଖାଇବେ ବୋଇଲେ ନି ଆସବେ ଆମର୍ ଘରକେ ଖାଇବେ। ଯାହାକେ ଇଚ୍ଛା ଲାଗ୍ସି, ତାର୍ ମାନେ ଫଲ୍ ଖାଇବାର୍ ଯାର୍ ସଉକି ଅଛେ। ଅଧା ଲୋକ୍ ତ ପସନ୍ଦ ନି କରନ୍, ଅଧା ଲୋକ୍ ପସନ୍ଦ କରସନ୍। ବାକି ନି ଏନ୍ତା ଜିନିଷ୍ ମାନେ ଖାଇଲେ ଭଲ୍ ଆଏ ଦିହର୍ ଲାଗିର୍ ବି। ବାକି କାଁ କରବେ, କାହାକେ ଭଲ୍ ଏସିଡ୍ ହଉଛେ, କାଣା ହଉଛେ ବୋଲୁଛୁଁ, ହେଥିର ଲାଗି ନି ଖାଏବା। ତ ଦେଖୁନ୍ କେତେ ଆଇଛେ ପୁରା। ଆମର୍ ମନ୍ଦାର କଢ଼ ନି କେଁ ଫୁଲ୍ ଫୁଟୁଛେ, ଏତେଟେ ଫୁଲ୍ କେଡ଼େ ସୁନ୍ଦର ହେଇକରି ଫୁଟୁଛେ, ଦେଖୁନ୍ କେତେ ଫୁଲ୍ ଅଛେ। ହେଲେ ତୁଲଲା ବେଲକେ ନି ଥାଏନ, ଇ ପାଖର୍ ପାଖର୍ଟା ସବୁ ନି କେଁ ସେ ଭମର୍ ପୋକ୍ ବାଗିନ୍ଟା ଆସୁଛେ ଆର୍ ସବୁ ଖାଇ ଦଉଛେ କଢ଼ ମାନକୁ। ଆର୍ କେଡ଼େ ସୁନ୍ଦର ହେଇଛେ କଢ଼ ମାନେ ଦେଖୁନ୍। ଇଟା ଇହାଦେ ଥିବା, ଆଉ ଟିକେ ଗଲେ ନି ଥାଏନ, ହେଥିର୍ଲାଗି କଢ଼କେ ଇଟା ତୁଲି ଦଉଛୁଁ। ବାକି ଫୁଲ୍ ଯେନ୍ତା ଗଛେ ପୃଷ୍ଠ ହେଇକରି ଫୁଟସି ନି କେଁ, ହେନ୍ତା ନି ଫୁଟବା। ଦେଖୁନ୍, ଇଟା ଖାଇ ଦେଇ ସାରଲାନ ଇହାଦେ। ଏଦେ, ଏଦେ, ଏଦେ ପୋକ କେନ୍ତା ବସିଛେ ଦେଖୁନ୍, ଭମର୍ ପୋକ। ଇଟା ସବୁ ଏଦେ କଢ଼କେ ଏତେ ବେଲୁ ଆରମ୍ଭ କଲାନ। ଟିକେ ଟିକେ ଲାଲଟା ନି ବାହାରବାର୍ ନ, ଖାଇ ଦଉଛନ୍। ତ ହେଟା ରକ୍ତ ମନ୍ଦାର ବି ଫୁଟୁଛେ, କେତେ କଢ଼ ଧରିଛେ। ଇଟା ସେ ଗୁଭା ମନ୍ଦାର, ହେଟା ଧଲାଟା, ତାପରେ ବହୁତଟେ ଫୁଲ୍ ଅଛେ। ହେଲେ କାଁ କରବେ, ସବୁ ପୋକ ଖାଇ ଦଉଛେ। ଆର୍ ହେଆଡ଼େ ନି ପିଙ୍କ କଲର୍ ଆମର୍ ଦୁଦରା ଅଛେ, ଯେନ୍ଟା କି ନି ଫୁଟବାର୍, ଇଟା ମଝିରେ ଫୁଟିଥିଲା, ବର୍ଷା ହଉଥିଲା ଯେ ଭିଡ଼ିଓ କରି ନି ପାରଲିନ। ତ ଇଟା ଥିଲା ଆମର୍ ବାରିଆଡ଼୍। ଦେଖୁନ୍, ବହୁତ ଦିନ ହେଲାନ ବାରିଆଡ଼୍ ଦର୍ଶନ ନି କରିଥି ବୋଇଲେ ଏନ୍ତା ହିଁ ଫୁଲ୍ କଢ଼କେ ଖାଇ ଦଉଛନ୍। କେନେ ଫଟୋ କରବେ। ରନ୍ଧା ଇହାଦେ ସରିଲାନ, ଆଉ ଚୁଲ୍ହି ରାନ୍ଧଲୁ। ଦେଖୁନ୍, ଏଇଟା ମୁଗ୍ ଦାଲ୍ ଆମର୍ ହେଇଗଲାନ। ଆଜି ବେଶୀ, ତାମାନେ ଏଇଟା ନିକ ଟିକେ ଗୁଟା ଗୁଟା ରଖିଦେଇଛେଁ, ବେଶୀ ନି ବିଲେ। ଆଜି ଗୁରସ୍ ଦେଇକରି ବାଇଗନ୍ ଭର୍ତ୍ତା କରିଦେଇଛେଁ, ଆଉ କୁଙ୍କରୋ, ପୁଟଲ୍ ସବୁ ଚିପ୍ସ କରିଦେଇଛେଁ, ଆଉ ଏଇଟା ମିଲମିକର୍ ଭଜା କରିଦେଇଛେଁ। ଭଜା ବେଲେ କଢ଼େଇ ଭଜା ମସଲା ଦେଇକରି କରିଦେଇଛେଁ। ତ ଇଟା ଥିଲା ରନ୍ଧା। ଆଉ ଯେ ଇହାଦେ ଶାଗ୍ ପଛେକା ରାନ୍ଧମୁ, ଖାଇଲା ବେଲକେ। ଇଟା ବାଛି ବୁଛା କରି ସବୁ ରଖିଦେଇଛେଁ। ତ ଭାଜି ଶାଗ୍ ଇଟା ପଛେ ରାନ୍ଧମୁ। ସକାଲେ ଯେନ୍ ଇଟଲି କରିଥିଲି, ଏତି ଇଟଲି ରହିଯାଇଛେ। 4 ବଜେ ଇଟା ଉପମା ବାଗିନ୍ କରିଦେଲେ ଛୁଆମାନେ ଖାଇଦେବେ, କି ଆମେ ବି ଟିକେ ଟିକେ ଖାଇଦେମୁ। ଖଟା ତ ନି କରବାର୍, ଖଟା କଲେ ସିନା ଖରାପ ହେଇଯାଏସି, ବୋଇଲେ ଭଲ୍ ହେଇଛେ ବୋଇଲେ ଏଟା ରଖିଦେଇଛେଁ, ପଛକା କରିଦେମୁ। କେତେ ହେଇଛି? ଦେଖୁଛି ନା? ଭୁରି କରିଛି ଖାଲି। ପୁରା ସେନ୍ତା ପାନ୍ ଉଛଲି କରି ପାନ୍ ବାହାର୍ ଯଦି ବୁହିଲେ ଯେ ବର୍ଷାର ତାର। ଖାଲି ଘୁରି ଘୁରି ଆଉ। ଝୁଲ। ବାକି ଯେନ୍ ଗରମ ଥିଲା, ଥଣ୍ଡା କରବା ବେଲା। ঠান্ডা লাগেগা। ଏଲୋ ବା, ନୁନ୍ ଟିକେ ଦେ। ହଁ, ପବନ ତ ଭଲ୍ ଲାଗୁଛେ ବାକି। ଶ୍ରାବଣ ମାସ୍ ପଲେଇ ଗଲା, ବର୍ଷା ନି ହେଲାନ। ଆର୍ ଆଜି ଏକା ମେଘ ଧରିଛେ, ଆଜି ନି ଖାଲି ଗୁଡ଼୍ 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 କରିଛେ, କେଡ଼େଟେ ମେଘ ଧରିଛେ ନି ହେଲେ। ସବୁଆଡ଼େ ମେଘ କେନ୍ତା ଧରିଛେ ପୁରା। ହେନି କହେସନ୍ କେଁ, ଭୁକଲା କୁକୁର୍ ନି ଚାବେ ଆରୁ ଗର୍ଜିଲା ମେଘ ନି ବର୍ଷେ ଯେନ୍ ବଲସନ୍, ହେନ୍ତା କଥା। ଖାଲି ଗର୍ଜୁଛେ ଆର୍ ବର୍ଷା ନାଇଁ, ଖାଲି ମେଘଟା ଏନ୍ତା କରିଦେଇଛେ। ବର୍ଷା ଟିକେ ଦରକାର ଅଛେ ଯେ ବର୍ଷା ନି ହେବା। ପାନି ଏ ଡର ଲାଗୁଛେ, ଘଡ଼ଘଡ଼ୁଛେ, କେନ୍ତା ଡୁଙ୍ଗୁଛେ ଏ ଭିତରୁ। ଏମାନେ ଘଡ଼ଘଡ଼ିଲେ ବହୁତ ଡରସନ୍।